ଜୟ ମା ଦୁର୍ଗା। ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ସୁବ୍ରାଜ କିଚେନ୍ ଆଣ୍ଡ ବ୍ଲଗ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଢାପି ଦେବୁ ବେଟା, ଢାପି ଦେବୁ, ଢାପି ଦେବୁ ଖାଇ ସାରିଲେ ବୋଲଛେଁ। ତ ଫ୍ରେଣ୍ଡସ୍, ଆଜି ପୂଜା ପୂଜି ବି ସରଲାନ, ଆଉ ଆଜି ମୁଇଁ ଏଟା ସୁଜି ଉପମା ଆଉ ଟମାଟୋ ଚଟନି କରିଦେଇଛେଁ ଟିଫିନରେ, ଆଉ ଭାତ ପାଣି ବି ଗରମ ହେଇଗଲାନ। ତ ମୁଇଁ ପହିଲା ରାନ୍ଧି ରୁନ୍ଧା ଦେସି, ଆଉ ସବୁନୁ ବେଶୀ ଗରମ ଲାଗୁଛେ ରନ୍ଧା ଘରଟା, ତ ରନ୍ଧା ବଢ଼ା କାମଟା ପହିଲା ସାରସି। ତ ଫ୍ରେଣ୍ଡସ୍, ଆଉ ଏଟା ପାଏନ୍ ତ ଫୁଟି ଯାଇଥିଲାନ, ତ ମୁଇଁ ଚାଉଳ ଟିକେ ଲଗେଇ ଦେସି। ଆଉ ମୁଇଁ ପ୍ରେସର୍ ଥରିକେ ଏକା ଉପମା କରିଦେଇଛେଁ, ଆଉ କେନ୍ତା କରି କଲି ଯେ ଆଉ ଦିନେ ମୁଇଁ ସେଟା ସେୟାର କରମି, ଦେଖାମି। ଆଉ ଥରିକେ ମୁଇଁ ବାଦାମ, ଜିରା ଆଉ ପିଆଜ ଭାଜି ହେଇଗଲା ପରେ ସେଥିରେ ଏକା ସୁଜି ଦେଇକିରି କରିଦେଇଛେଁ। ତ ବଡ଼୍ ଦାନା ବାଲା ସୁଜି ବଢ଼ିଆ ହେଲା, ହେଥିର୍ ଲାଗି। ଏ ଦେଖୁନ୍, ଆଉ ଭୋଲ୍ଟେଜ୍ ଟିକେ କମିଗଲା ବେଲେ ମୁଇଁ ଏଇଟା ଚେଞ୍ଜ କରିଦେଇଛେଁ। ଲୋକମାନେ ନି କହୁନ୍, ଛୁଆମାନଙ୍କର ଜଣକେ ଟମାଟୋ ଚଟନି ଦରକାର ଆଉ ଜଣକେ ଧନିଆ ଚଟନି ଦରକାର। ଆଉ କେନ୍ତା କରସି, ଇହାଦେ ଗୁଟେ ଦୁଇଟାକେ ମିଶେଇ କରି ତାଲେ କରବାର୍ ଲାଗି ପଡ଼ବା, ନାଇଲେ ଫିର୍ ସାନ୍ଟା ନାଇଁ ଖାଏ ବଲବା। ଏଇଟା ଦେଖୁନ୍, ଧନିଆ ପୁଦିନା ଚଟନି ଥିଲା, ହରି ଚଟନି ଯେନ୍ଟା, ମୁଇଁ ଟମାଟୋ ଚଟନି କରିଛେଁ। ତ ଦୁଇଟାକେ ଟିକେ ଟିକେ ମିଶେଇ ଦେସି, ଜାନି ନାଇଁ ପାରେ। ତ ଦିନେ ସ୍କୁଲରେ ତାର୍ ଫ୍ରେଣ୍ଡର ଟିଫିନରେ ଥିଲା ଏନ୍ତା ଚଟନି, ଧନିଆ ପତ୍ର ଦେଇକି ଟମାଟୋ ଚଟନି ସେ ଖାଇଥିଲା। ସେଦିନୁ ତାହାକେ ଇ ଚଟନିଟା ବଢ଼ିଆ ଲାଗ୍ସି। ବାକି ଆଜି ତ ଘରେ ନାଇନ ଧନିଆ ପତର, ତ ଏନେ ଥିଲା ଏଟା ଧନିଆ ପୁଦିନାର ଚଟନି ଯେନ୍ ଦେଖାଲି, ସେଟା ମିଶେଇକିରି କରିଦେଇଛେଁ ମୁଇଁ। ଆଉ ଗୁଆଁସିମ୍ବ, ମାଖନ୍ ଆଉ ବାଇଗଣର ବେସର ଟିକେ କରମି। ଗୁଆଁସିମ୍ବ ବି କମ୍ ଦିନ ଅଛେ, ଆଉ ଗଛେ ବି ଦୁଇଟା ବାଇଗଣ ଫଲିଥିଲା ଦେଖୁନ୍। ଦୁଇଟା ହଉ କି ଯେତ୍କି ହଉ, ଗଛଟା ଏକା ବଢ଼ିଆ ଲାଗ୍ସି। ତ ଏନେ ଏଟା ମୁଇଁ ବେସର ଟିକେ ଗ୍ରାଇଣ୍ଡିଙ୍ଗ କରିଦଉଛେଁ। ଆଉ କାଁ କରବେ, ମୋର୍ ହରବର ମତେ ଏକା ଖାଏଲା, ହେନ୍ତା ବାଗିରଟା ନ। ତ ଏନେ ଦେଖୁନ୍, ଲୁଣ ଡବା ଆଉ ବଡ଼ି ଡବା ଦୁହିଟା ବଡ଼ି କାଢ଼ଲା ବେଲକେ ପକେଇଦେଲି, ସବୁଆଡ଼େ ହେଇଯାଇଥିଲା ପୁରା। ଏଇଟା ତ ଟିକେ ହେଲେ ଗୁଟେ ଜାଗାରେ ଗଦେଇ ଦେଇଛେଁ। ତ ବଡ଼ି ବି କୁଟକୁଟି। ଏନେ ଦେଖୁନ୍, ଏଇଟା କଖାରୁ ବଡ଼ି ବୋଲି ହେତ୍କି କିଛି ନେଇ। ତ ଏନେ ଇହାଦେ ଏଇଟା ମୋର୍ ପରି ବେଟା ହେଲ୍ପ କରୁଛେ, ଯେତ୍କି ପାରବା ହେଟା କରୁଛେ ଦେଖୁନ୍। ଏନେ ମୁଇଁ ଏଇଟା କଖାରୁ ବଡ଼ି ଟିକେ ଭାଜିକରି ଗୁଆଁସିମ୍ବ, ମାଖନ୍ ଆଉ ବାଇଗଣର ଯେନ୍ ବେସର କରିଥିଲି, ସେଥିରେ ଦେଇଦେସି, ମତେ ବଢ଼ିଆ ଲାଗ୍ସି। ହେଲ୍ପ କରୁଛେ। ତ ଫ୍ରେଣ୍ଡସ୍, ଖାନା ପିନା ସବୁ ସରଲା, ଆଉ ସନ୍ଧ୍ୟା ଟାଇମ୍ରେ ଏଇଟା ମୁଇଁ ଯାଇଥିଲି ଟିକେ ବୁଲି ଦାଦା ଘରକେ, ଜିତୁ ଦା ଘରକେ। ତ ଏନେ ଏଇଟା ଭାଉଜ ପହିଲା ବନଉଛନ୍ ଚା। ସଭେ ଜାନିଛନ୍ ନ, ଚାଟା ମୋର୍ ଫେଭରାଇଟ୍ ଏ ବୋଲିକିରି। ତ ଏନେ ଏଇଟା ପହିଲା ଭାଉଜ ଚା ଟିକେ ଏଇଟା, ଆଉ ତାରପରେ ବସିକି ଟିକେ ଗପସପ କରମୁ। ତ ଚାଲୁନ୍ ଆଉ ଗୁଟେ ଜିନିଷ୍ ଦେଖାମି। ଆଉ ଏଇଟା ଦେଖୁନ୍, ଜିନତ୍ ବେଟାର ବୁକ୍ସ କଲେକ୍ସନ୍, ସବୁ ନୋଭେଲ୍ସ ମାନେ। ଏଇଟା ଦେଖୁନ୍, ତାର କଲେକ୍ସନ୍ କେନ୍ତା ବଢ଼ିଆ ହେଇଛେ ପୁରା। ଆଉ ମତେ ବି ବହୁତ ଇଚ୍ଛା ଲାଗ୍ସି ପଢ଼ବାର୍ ଲାଗି, ଭଲ୍ ଲାଗ୍ସି। ହେତ୍କି ଟାଇମ୍ ନାଇଁ ହୁଏ, ତଥାପି ବି ଯେତ୍କି ଟାଇମ୍ ହେସି, ମତେ ବହି ମାନେ ପଢ଼ବାର୍ ଲାଗି ବହୁତ ଭଲ୍ ଲାଗ୍ସି। ଏନେ ଦେଖୁନ୍, ସବୁ ଏଇଟା ରଖିଛେ, ତ ମୁଇଁ ଟିକେ ଏଇଟା ପାଖୁ ଏଇଟା ସୁଟ୍ କରୁଥିଲି। ତ ଚାଲୁନ୍ ଟିକେ ଉପର୍ ଆଡ଼ୁ ବୁଲିକିରି ଆସ୍ମା। ଆଉ ଭାଉଜ ଘରକେ ଯାଇକିରି ଗଛ୍ ଖୁଟ୍ ଟିକେ ନାଇଁ ଦେଖିଲେ ନାଇଁ ଭଲ୍ ଲାଗେ। ତ ଏନେ ଏଇଟା ଦେଖୁନ୍ ଛାତ୍ ଉପରକେ। ଆଉ ଖରା ମାସଟା ତ ଗଛ୍ ମାନେ ଟିକେ ଯାହା କଲେ ବି ଝୁରମୁରି ଯାଇଛନ୍। ଆଉ ସାଇଜ୍ରେ ନାଇଁନ କେହି, ସମକୁ ଟିକେ ଯେନ୍ତା ଛାଇଁତି ରହିପାରବେ, ହେନ୍ତା ହିସାବେ ରଖିଛନ୍ ଭାଉଜ ସମକୁ ଟିକେ ଖସରେ ଖସରେ କରି। ଏଇଟା ଦେଖୁନ୍, ପଟିକ ବି ପୁରା ଖାଲି ହେଇଛେ, ସମକୁ ଛାଇ ତଲକେ ନେଇ ଯାଇଛନ୍। ଯେନ୍ ଖରା ହଉଛେ ଯେ ତ ମୁନୁଷ୍ ତକଲି ଯିବା, ଗଛ୍ ଖୁଟ୍ କାଣା ରହିବେ ଆରୁ। ଦେଖୁନ୍, ଏଇଟା ପଟିକରେ ବୁଗା ମାନେ ଫାନ୍ଦି ଦେଇଛନ୍, ତ ଏନେ ପାରା ମାନେ ରହୁଛନ୍। ଆଉ କେତେଟା ଗଛ୍ ଦେଖୁନ୍ ପଟିକ ତଲେ ବି। ଆଉ ଏଇଟା ଉପର ଘର୍ ଯେନ୍ଟା ବନା ଚାଲିଛେ, ସେନେ ସାଇଡ୍ ସାଇଡ୍ କରି ସବୁକେ ରଖିଦେଇଛନ୍। ଆଉ କେତେଟା ତଲର୍ ପଟିକରେ ବି। ତ ଫ୍ରେଣ୍ଡସ୍, ଆଉ ଇନକେ ଆସଲେ ଟାଇମ୍ଟା ଜନା ନାଇଁ ଯାଏ ବିଲକୁଲ। ଆଉ ସନ୍ଧ୍ୟା ଟାଇମ୍ଟା ଦିନେ ଦିନେ ବାହାରକେ ଟିକେ ବୁଲି ବୁଲା ଗଲେ ଭଲ୍ ଲାଗ୍ସି ବି। ଆଉ ଏଟା ଦେଖୁନ୍, ତଲରଟା ମାନେ ସବୁ। ମାନେ ପୁରା ଛାଇରେ ଅଛନ୍ ଯେ କେନ୍ତା ବଢ଼ିଆ ଦିଶୁଛନ୍, ପୁରା ଫ୍ରେଶ୍। ଭାଉଜର ଗଛ୍ ଖୁଟ୍ ବେଲେ ବହୁତ ସଉକି ପୁରା। ଆଉ ଏଇଟା ଦେଖୁନ୍, ମୁଇଁ ଝୁନଗା ବାଗି ଦିଶୁଛେ ପୁରା ବୋଲିକିରି କହୁଥିଲି ଯେ ନାଇଁ, ଏଇଟା ତାର୍ ମଞ୍ଜି ବୋଲଥାନ୍। ଗଛର୍ ନାଁ ମାନେ କାଣା କାଣା କହେସନ୍ ଯେ ମୋର୍ କେନ୍ସିଟା ସୁନ୍ ନି ରହେ, ବାକି ନିଜେ ସବୁ ଜାନିଥିସନ୍। ଗପସପ ତ ସରଲା, ଯାଉଁ ତଲକେ, ଦାଦା ତଲୁ ଡାକୁଥିଲାନ ଏଇଟା, ଆଉ ଆନିଥିଲା ଚାଟ୍, ବେଲେ ଆସ ଖାଇବ ବୋଲିକିରି। ତ ଏନେ ଏଇଟା ଦେଖୁନ୍, ଆର୍ ଟିକେ ଭିଡ଼ିଓ ମୁଇଁ ଏଇଟା କରୁଥିଲି। ପୁରା ବଢ଼ିଆ ଲାଗ୍ସି। ଦେଖୁନ୍, ଏଇଟା ଗୁଟେ ରୁମ୍‌ରେ ରଖିଦେଇଛନ୍ ସବୁକୁ, ପୁରା ପୁରି ଫ୍ରେଶ୍ ଲାଗୁଛେ। ଉପର ଆଉ ପାଖେ ପିପଲ ଗଛଟେ ଅଛେ ବେଲେ ପୁରା ଫ୍ରେଶ୍ ଏୟାର ବି। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍‌ରେ। ତ ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍‌ରେ। ତ ହେତ୍କି ବେଲ୍ ତକ୍ ଚ୍ୟାନେଲ୍‌କେ ଦେଖୁନ୍, ଲାଇକ୍ କରୁନ୍, ଆଉ ଯେନ୍‌ମାନେ ନୂଆ ଯୋଡ଼ି ହଉଛନ୍ ଚ୍ୟାନେଲ୍‌ରେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦଉନ୍। ତ ଏନେ ଜିନତ୍ ବେଟା ରେଡ଼ି କରିଦେଲାନ ଆମର୍ ମାନଙ୍କର୍ ଲାଗି। ଏଇଟା ସବୁ ଅଲଗା ଅଲଗା ଆନିଥିଲା ଦାଦା ସବୁ। ତ ଏନେ ଏଇଟା ପ୍ଲେଟିଂ କରୁଛେ। ଆର୍ ଝିଅମାନେ ଥିଲେ ଏଇଟା ଟିକେ ଟେନସନ୍ ଫ୍ରି, ସବୁ ରେଡ଼ି କରିଦେଇଥିସନ୍ ନ ଏକା। ଏଇଟା ଦେଖୁନ୍, ଏନେ ରେଡ଼ି କରିଦେଇଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ରହିଲି ଫ୍ରେଣ୍ଡସ୍, ବାଏ।